ରାକ୍ଷୀ ଲାଗି ଆମେ ଆର୍ ଗୁଟେ ପ୍ରକାରର ମିଠା ବନାମା, ଯେନ୍ଟା କି ଟିକେ ବି ଗୁରସ୍ ନି ଲାଗ୍ବା, ହେନ୍ତା ମିଠା ଗୁଟେ, ଯେନ୍ଟା କି କମ୍ ଖର୍ଚ୍ଚରେ ବନି ପାରୁଥିବା, ଆରୁ ପୁରା ଦେଖବାର୍ ଲାଗି ବି ସୁନ୍ଦର ବି ଦିଶୁଥିବା, ଖାଇବାର୍ ଲାଗି ବି ପୁରାପୁରି ବଢ଼ିଆ ଲାଗ୍ବା। ଆମେ ଭାଇମାନଙ୍କର୍ ଲାଗି ହେନ୍ତା କରି ବନେଇ କରି ନେମା। ଦୁକାନର ମିଠା କିନବାର୍ ଅପେକ୍ଷା ନିଜେ ଯଦି ବନେଇ କରି ଆମେ ନେଇ ପାରମା। ଇଟା ମୁଇଁ ନଡ଼ିଆ ନେଇଛେଁ, ଇଟା ଦୁଇଟା ନଡ଼ିଆ, ଇଟା ମୁଇଁ ଫାଲ୍ କରିଦେଲି। ଯାହା ପାଖେ ଯଦି କୁରବାଟା ଯଦି ଥିବା ବେଲେ କୁରି ଦେବେ ବେଲେ ବଢ଼ିଆ ହେବା। ମୁଇଁ ଇଟା ଚକୁରେ ଇଟା ମୁଇଁ ଛଡ଼େଇ ଦଉଛେଁ ନିଚେ ବାଟା ଥି, ଇଟା ଟିକେ ବେଲ୍ ଲାଗୁଛେ। ଯାହା ନିଚେ ବାଲା ଟିକେ ବେଲ୍ ଲାଗ୍ବା, ଇଟା ବନାବାର୍ ଲାଗି ଆମର ସହଜିଆ ହେବା। ଆମେ ତ ମିଠା କେତେ ପ୍ରକାର ବନଉଛୁଁ, ତାପରେ ଭାଇମାନଙ୍କର୍ ଲାଗି ବି କେତେ ପ୍ରକାର ନେମା। ଥରେ ଏନ୍ତା କରି ବନେଇ ଦେଖମା, ଯେନ୍ଟା କି କମ୍ ଖର୍ଚ୍ଚରେ ବନି ପାରବା ଆରୁ ପୁରାପୁରି ବଢ଼ିଆ ବି ଲାଗ୍ବା। ଇଜନ୍ ତ ଗୁରସ୍ ବି ବେଶୀ ରେଟ୍, ତାପରେ ଚିନି ବି ବେଶୀ ରେଟ୍ ହେଇଯାଇଛେ। ଆମେ ଯଦି ଏନ୍ତା କରି ବନାମା ବେଲେ ପୁରାପୁରି ପେଡ଼ାରୁ ବି ଆର୍ ଟିକେ ବଢ଼ିଆ ଲାଗ୍ବା। ତାପରେ ଏଟା ମୁଇଁ ଛଡ଼େଇଦେଲି, ଟିକେ ଛଡ଼ାବାରେ ଟିକେ ଖାଲି ଆମର ଟାଇମ୍ ଲାଗ୍ବା। ଯାହାଠାନେ ଯଦି କୁରବାଟା ଥିବା ବେଲେ କୁରବାଟା ଥି କରବେ, ନାଇହେଲେ ଯଦି ଯେନ୍ମାନେ ଯଦି ନି କୁରି କରି ଯଦି କରବାର୍ ଲାଗି ଚାହୁଁଛନ୍ ବେଲେ ବି କାଟି କରି କରବେ ବେଲେ ବି ହେବା। ହେଲେ ଟିକେ ଛାଲି ଟିକେ ଛଡ଼େଇ ଦେଲେ ଟିକେ ସଫା ଦିଶବା, ପୁରା ସୁନ୍ଦର ଦିଶବା, ଯେନ୍ଟା କି ପୁରାପୁରି ମିଠା ଭଳିଆ ଦିଶବା। ତାପରେ ଏଟା ଟିକେ ଛଡ଼ାବାରେ ଟିକେ ବେଲ୍ ଲାଗଲା ବୋଲିକରି ମୁଇଁ ଏଟା ଟିକେ ଆମର ଆଜ୍ଞାକେ ଏଟା ଟିକେ ଅଧା ଛଡ଼େଇ ଲାଗ ବୋଇଲି। ଆର୍ ତାପରେ ଏଟା ମୁଇଁ ବାକିଟା କାଟିଦେଲି ଗଲି। ତାପରେ ଏଟା ଛୋଟ ଛୋଟ କରି ମୁଇଁ କାଟିଦେନି, ଯେନ୍ତା କି ଗ୍ରାଇଣ୍ଡିଙ୍ଗ ହେଇପାରବା। ଅତି ବଡ଼ ବଡ଼ ଥିଲେ ବି ପୁରା ଚିକନ୍ ନି ହୁଏ, ଟିକେ ଠୁସା ଠୁସା ବି ରହିଯାଏସି। ଆମେ ତ ବାହାରୁ ବି ଯଦି ଘିନି ପାରମା ମିଠା, ହେଲେ କେତେ ଜିନିଷ୍, କେତେ ପ୍ରକାରର ଜିନିଷ୍ ମାନେ ମିଶେଇଥିସନ୍। ହେଲେ ଯଦି ଆମେ ପୁରା ଏନ୍ତା ଘରେ ସଫା ସୁତର କରି ବନେଇ ପାରମା ବୋଇଲେ ଆମକେ ବି ବନାବାର୍ ଲାଗି ବି ଖୁସି ଲାଗ୍ବା। ଆରୁ ଭାଇମାନକେ ବି ନେଇଦେଲେ ବି ଭାଇମାନେ ବି ଖୁସି ହେବେ। ଯେନ୍ଟା କି ଇଟା ରଖ୍ଲେ ବି 2-4 ଦିନ୍ ଆରାମସେ ଖେଇ ହେବା, କିଛି ଖରାପ ବି ବାସ୍ନା ବି ନି ଲାଗେନ। ତାପରେ ଏଟା ମୁଇଁ ଚିକନ୍ କରି ବାଟି ଆନଲି, ଦୁଇ ଥର କରି ଏଟା ମୁଇଁ ବାଟ୍ମି। ପହେଲା ଏଟା ଗୁଟେ ଥରଟା ରୁକିଦେଲି କଢ଼େଇରେ, ଯେନ୍ କଢ଼େଇରେ କରବାର୍ ଥିଲା। ତାପରେ ଏଟାକେ ପହେଲା 2-3 ମିନିଟ୍ ତକ୍ ଟିକେ ଭାଜିଦେଲି। ପୁରା ଭାଜିଦେବି ଆର୍ ତାପରେ ଚିନି ଲଗାବେ ବୋଇଲେ ବି ହେବା। ମୁଇଁ ଏଇଟା ଚିନି ଲଗାବାର୍ ନେଇଛେଁ। ଏଟା ନିଜର ପସନ୍ଦ ହିସାବେ କମ୍ ବେଶୀ ମିଠା ବି କରବାର୍ ଲାଗି ଚାହେଁ ବୋଇଲେ କମ୍ ବେଶୀ କରିପାରବି। ମୁଇଁ ଏଇଟା ବେଶୀ ମିଠା ନାଇଁ କରବାର୍, ହେଥିଲାଗି କମ୍ ଚିନି ଦେଇଛେଁ। ହେଲେ ଯେତେ ନଡ଼ିଆ ନେଇଛେଁ ହେନ ଭାଗେ ଚିନି ଦେବେ ବୋଇଲେ ବି ଚିନି ଟିକେ ମିଠା ଲାଗ୍ବା। ହେଥିଲାଗି ମୁଇଁ ଏଇଟା ମୁଇଁ କମ୍ ମିଠା କରବାର୍ ଲାଗି ମୁଇଁ କମ୍ ଚିନି ଦେଇଛେଁ। ତାପରେ ଏଟାକେ ଆମେ ଭଲ୍ କରି ଭଜା କର୍ମା, ଯେନ୍ତା କି ନଡ଼ିଆ ପୁରା ଭଜା ହେଲା ବାଗି ବି ହେଇଯିବା, ଆରୁ ଅଠାଲିଆ ବାଗି ଯେନ୍ତା ହେବା, ଟିକେ ଶୁଖା ହେଲା ବାଗି ହେଲେ, ତାପରେ ଏଟାକେ ମୁଇଁ ଥାଲି ଗୁଟେରେ କାଢ଼ିଦେମା। ଆର୍ ଏଟାକେ ଥଣ୍ଡା ହେବାର୍ ଲାଗି ଦେମା। ଯେତେବେଲେ ବି ଆମେ ଭାଜି ସାର୍ମା ବୋଇଲେ, ଯେତେବେଲେ ତଲେ ଟିକେ ଟିକେ ଧୋବ୍ ଧୋବ୍ ହେଲା ବାଗି ହେଲେ ଆମେ ଜାନ୍ମା ଯେ ଆମର୍ ନଡ଼ିଆ ଭଜା ହେଇଗଲାନ ବୋଲିକିରି। ଏନ୍ତା କରି ଯଦି ଆମେ କର୍ମା ବୋଇଲେ ବାସ୍ନା ବି ନି ଦିଏ, ନଡ଼ିଆ ରହେଲେ ବି 5-6 ଦିନ୍ ବି ବାସ୍ନା ବି ନି ଦିଏ। ତାପରେ ଏଥି ମୁଇଁ ନେଇଛେଁ ଏଇଟା ଅମୁଲ ତିନ୍ ପୁଡ଼ିଆ ବାଗି ଦେଇଦେଉଛେଁ ବୋଇଲେ ଏଇଟା ଆମେ ଯେନ୍ ପୁରା ଗୁରସ୍ର ପେଡ଼ାର ବାଗି ମିଠା ଲାଗ୍ବା। ଆରୁ ପୁରାପୁରି ବଢ଼ିଆ ବି ଦିଶ୍ବା, ସୁନ୍ଦର ପୁରା ଘିନୁଆ ସେ କ୍ଷୀରମୋହନ ମିଠା ଭଳିଆ ବି ଦିଶ୍ବା, ଯଦି ଆମେ ଏନ୍ତା କରି ବନାମା ବୋଇଲେ। ଏଟା କମ୍ ଖର୍ଚ୍ଚରେ ଆମର ବନି ପାରବା ଏନ୍ତା କରି ଯଦି ବନାମା ବୋଇଲେ, ଆରୁ ପୁରାପୁରି କେତେ ବି ହେଇପାରବା। ତାପରେ ଏଟାକେ ଭଲ୍ କରି ମିଶେଇଦେମା, ଯେନ୍ତା କି ପୁରା ମିଶିଯିବା, ଚିକନ୍ ପଲିସ୍ ହେବା। ତାପରେ ଏଟା ମୁଇଁ ଘି ହାର୍ ଟିକେ ହେଲି, ଆର୍ ଏଟାକେ ଭଲ୍ କରି ଚଟକି ଦେଲି। ଯେନ୍ମାନେ ମୋର୍ ଭିଡ଼ିଓ ଦେଖୁଛନ୍ ବୋଇଲେ ପ୍ଲିଜ୍ ଲାଇକ୍, କମେଣ୍ଟ ଗୁଟେ କରବେ, ଯେନ୍ତା କି ଆଗ୍କେ ନୂଆ ନୂଆ ଭିଡ଼ିଓ ମାନେ ଦେଖିପାରବେ। ଯେନ୍ମାନେ ସବସ୍କ୍ରାଇବ୍ ନି କରବାର୍ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରବେ, ଆଗ୍କେ ନୂଆ ନୂଆ ଭିଡ଼ିଓ ମାନେ ଦେଖିପାରବେ। ମତେ ଟିକେ ଏଟା ଥଣ୍ଡା ହେଇଯାଇଛେ, ଟିକେ ଗଲା ଟିକେ ବି ବସି ଯାଇଛେ, ଟିକେ ଭଲ୍ ନାଇଁ ଲାଗ୍ବା। ତାପରେ ଏଟା ମୁଇଁ ପୁରା ଚିକନ୍ ଚିକନ୍ କରି ଆମେ ପଲିସ୍ ପଲିସ୍ କର୍ମା, ଯେନ୍ତା କି ପୁରା କ୍ଷୀରମୋହନ ମିଠା ଯେନ୍ତା ପୁରା ପଲିସ୍ ପଲିସ୍ ଦିଶୁଥିସି, ହେନ୍ତା ଦିଶୁଥିବାର କଥା। ଏଟା ଯେନ୍ ଆମର୍ ତେଲ୍ ବି ଏଥି ନି ଲାଗେ କି କମ୍ ଚିନି, ଏଟା କମ୍ ମିଠାରେ ବି ଆମେ ଏନ୍ତା କରି ମିଠା ବନେଇ ପାର୍ମା, ଯେନ୍ତା କି ଦେଖବାର୍ ଲାଗି ବି ସୁନ୍ଦର ବି ଦିଶୁଥିବା ଆର୍ ଖାଏବାର୍ ଲାଗି ବି ପୁରାପୁରି ବଢ଼ିଆ ଲାଗ୍ବା। ଖାଲି ଥି ଆମକେ ନିଛବାର୍ ଲାଗି ଟିକେ ଆର୍ କାଟବାର୍ ଲାଗି ଟିକେ ମେହନତ୍ କରବାର୍ ପଡ଼ବା, ନାଇହେଲେ ଏଇଟା ବନାବାର୍ ଲାଗି କିଛି ଟାଇମ୍ ବି ନି ଲାଗେ। ପୁରା ଜଲ୍ଦି ବି ହେଇପାରବା, ଗ୍ୟାସ୍ରେ ବି ଜଲ୍ଦି, ଆମକେ ବେଶୀ ବେଲ୍ ବସିକରି ଘାଣ୍ଟବାର୍ ବି ନି ପଡ଼େ। ଯେନ୍ତା ପେଡ଼ା ଯେନ୍ତା ଘାଣ୍ଟସୁଁ ଯେ ପହର ପହର ଲାଗ୍ସି, ହେନ୍ତା ବି ଆମକେ ଆର୍ ନି ଲାଗେ। ତାପରେ ଏଇଟା ମୁଇଁ ଏନ୍ତା ପାଉଡ଼ର୍ ଯେନ୍ ଢକନ୍ରେ ଲାଗିଥିସି, ହେନ୍ତା ଛାଞ୍ଚ ଗୁଟେ ନେଇଛେଁ କି ଯେନ୍ତା କି ଚେପି ଦେଲେ ପୁରା ତାର୍ ଚିହ୍ନା ମାନେ ଆସ୍ବା। ଏଥି ଟିକେ କାର୍ଟୁନ୍ର ଚିହ୍ନା ଗୁଟେ ଅଛେ, ଯାର୍ ପାଖେ ଯଦି ଥିବା ବେଲେ କରବେ, ନାଇହେଲେ ସାଧା ଏନ୍ତା ହାତେ ଚେକେଇ ଦେବେ ବେଲେ ବି ହେବା। ବେଲେ ଏଇଟା ଟିକେ ସୁନ୍ଦର ଦିଶୁଥିବା ଯେନ୍ତା, ମୁଇଁ ହେଥିର୍ ଲାଗି ଏଇଟା ଘିନୁଆ ବାଗି ଦିଶବା, ପେଡ଼ା ଭଲିଆ ଦିଶବା, ହେଥିର୍ ଲାଗି ଟିକେ ଚେକେଇ ଚେକେଇ ଦଉଛେଁ। ନିଜର୍ ପସନ୍ଦ ହିସାବେ ଛୋଟ୍ ବଡ଼ ବି ସାଇଜ୍ ବି କରିପାରବେ। ବେଶୀ ମୁଇଁ ବଡ଼ ବଡ଼ ନାଇଁ କରବାର୍ କି ପୁରା ଅତି ଛୋଟ୍ ଛୋଟ୍ ନାଇଁ କରବାର୍, ଯେନ୍ତା କି କ୍ଷୀରମୋହନ ମିଠା ଯେନ୍ତା ଥିସି, ଏଡ଼ିକି ଏଡ଼ିକି ସାଇଜ୍ ମୁଇଁ ଏଇଟା କରୁଛେଁ। ତାପରେ ଏଇଟା ମୁଇଁ ଏନ୍ତା କରି ଗୋଲ୍ ଗୋଲ୍ ପୁରା ବନେଇ ତେଲ୍ ଗଲି, ଆର୍ ତାପରେ ଏଇଟା ମୁଇଁ ଚେକେଇ ତେଲ୍ ଯିମି ଏଥି। ଆମେ ତ କେତେ ପ୍ରକାର ମିଠା ସିଠା ବି ବନେଇ କରି ନେମା, ଆରୁ ଭାଇମାନଙ୍କର୍ ଲାଗି। ହେଲେ ନିଜର୍ ଖୁସିରେ ନିଜେ ଯଦି ଆମେ ତାକେ ବନେଇ କରି ନେମା ବେଲେ ପୁରା ଆମକେ ବି ବଢ଼ିଆ ଲାଗ୍ବା। ତାପରେ ଏଟା ମୁଇଁ ଆର୍ ଗୁଟେ ପ୍ରକାର ଡିଜାଇନ୍‌ର ବନେଇଛେଁ, ଯାହାକେ ଯେନ୍ଟା ଯଦି ପସନ୍ଦ ଲାଗ୍ବା ବେଲେ ହେନ୍ତା କରି ବନେଇ ପାରବେ। ଏଥି ମୁଇଁ ଇଟା ଟୁଟି ଫୁଟି ଦଉଛେଁ। ଯାହାର ପାଖେ ଯଦି ଟୁଟି ଫୁଟି ଥିବା ବେଲେ ଟୁଟି ଫୁଟି ଦେବେ, କି ଚେରି ବି ଦେଇ ପାରବେ, କାଟି କରି ବି ଛୋଟ୍ ଛୋଟ୍ କରି ବି, କି ଛୁଆମାନଙ୍କର୍ ଲାଗି ଯଦି ନେବେ ବେଲେ ଜେମ୍ସ ଚକୋଲେଟ୍ ଗୁଟେ ଦେଇଦେବେ ବେଲେ ବି ଆର୍ ଟିକେ ସୁନ୍ଦର ଦିଶୁଥିବା, ଯେନ୍ତା କି ପୁରାପୁରି ଦେଖବାର୍ ଲାଗି ବି ବଢ଼ିଆ ଦିଶୁଥିବା, ପୁରା ଘିନୁଆ ମିଠା ଭଲିଆ ଦିଶୁଥିବା। ଦେଖୁନ୍, କେନ୍ତା ପୁରାପୁରି ବଢ଼ିଆ ଦିଶୁଛି। ଯାହାର ପାଖେ ଯଦି କେଶର ଥିବା ବେଲେ କେଶର ବି ଦେଇପାରବେ। ଏଟା ଯେନ୍ତା କି ଆମେ କମ୍ ଖର୍ଚ୍ଚରେ ବନେଇ ପାରମା, ହେନ୍ତା ହିସାବେ ଏଟା ବନାମା ବେଲେ ହେଇପାରବା। ଦେଖୁନ୍, କେନ୍ତା କେତେ ହେଇଯାଇଛେ, ପୁରା ଦୁଇଟା ନଡ଼ିଆକେ କେତେ ପୁରା ମିଠା ହେଇଯାଇଛେ। ଦେଖବାର୍ ଲାଗି ବି ପୁରା ସୁନ୍ଦର ଦିଶୁଛେ, ପୁରାପୁରି ମିଠା ଭଲିଆ ଦିଶୁଛେ, ପେଡ଼ା ଭଲିଆ ଦିଶୁଛେ। କିଏ ବି ଇଟା ନି ଜାନନ୍ ଯେ ଇଟା ନଡ଼ିଆରେ ବନିଛେ ବୋଲିକିରି। ଖାଇଲେ ବି ପୁରାପୁରି ବଢ଼ିଆ ଲାଗ୍ବା, ଆର୍ ଦେଖବାର୍ ଲାଗି ବି ହେନ୍ତା ସୁନ୍ଦର ଦିଶୁଥିବା। ଯେନ୍ଟା କି କମ୍ ଖର୍ଚ୍ଚରେ ବି ଆମର ମିଠା ବନି ଯାଇଛେ। ଆରୁ ଏନ୍ତା କରି ବନେଇକରି ଆମେ ନେମା ବେଲେ ଆରାମସେ 2 ଦିନ କି 3 ଦିନ ରଖିକରି ବି ଖାଇଲେ ବି କିଛି ବି ଖରାପ ବାସ୍ନା ନି ଆସେ। ଯଦି ଆମେ ନିଜେ ବନାମା ବେଲେ କେତେ ପୁରା ବି ହେଇଯିବା ବନାମା ବେଲେ। ଏନ୍ତା କରି ବନେଇ ଦେଖିବେ। ଆର୍ ଯାହାକେ ଯଦି ପସନ୍ଦ ଲାଗ୍ବା ବେଲେ କମେଣ୍ଟ ଗୁଟେ କରବେ, ଯେନ୍ତା କି ଆର୍ ଲାଇକ୍ ଗୁଟେ କରବେ, ଯେନ୍ତା କି ମତେ ଦେଖିକରି ଖୁସି ବି ଲାଗ୍ବା ଆର୍ ଆଗକେ ନୂଆ ନୂଆ ଭିଡ଼ିଓ ମାନେ ବନାବାର୍ ଲାଗି ବି ଇଚ୍ଛା ଲାଗ୍ବା। ଏନ୍ତା କରି ବନେଇ ଦେଖୁନ୍ ଆର୍ ଭାଇମାନଙ୍କର୍ ଲାଗି ରାଖୀ ପୁନିରେ ନେଇ ଦେଖୁନ୍, କମ୍ ଖର୍ଚ୍ଚରେ ବି ବନେଇ ପାରବେ।